ହ୍ୟାଲୋ ସାଙ୍ଗମାନେ, ଜୁହାର। ମୁଇଁ ପୂଜା ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଗୁଜରାତି ବହୁକେ। ଯେନ୍‌ମାନେ ସବସ୍କ୍ରାଇବ ନାଇଁ କରବା, ସବସ୍କ୍ରାଇବ କରୁନ୍, ବେଲ୍ ଆଇକନ୍ ଦବଉନ୍। ବେଲ୍ ଆଇକନ୍ ଦବାଲେ ଆପଣମାନକୁ ଚ୍ୟାନେଲର ସବୁ ନୋଟିଫିକେସନ ମିଲିଯିବା। ଆଉ ମୋର୍ ମୁହେଁ ଦେଖୁଥିବେ, ମସ୍ତ ମସ୍ତ କଲା କଲା ଦାଗ ଅଛେ। ଆଉ ସେ ଦାଗର କାରଣଟା ମୁଇଁ ବତାଲେ ଆପଣମାନେ ଛୁଆ ଗୁଟେ ବଲବେ ମତେ। ଏକ୍ଚୁଆଲି ଆମେ ସେଦିନ ଯେନ୍ ପାଇକମାଲ ଗଲୁ, ତାରିଣୀ ମନ୍ଦିର ଗଲା ବେଲେ ବାଟେ କା ଆମ୍ ଦୁଇଟା ତୁରଲି ଗୁଟେ ଗଛ୍ ନୁ। ବେଲେ ସେନ ଲେଥି ମାନେ ଆମ୍‌ର ନାଇଁ ଥିସି କେଁ, ଯେ ମତେ ଗୁଟେ ଲୋକଟେ ହେ ପାଖେ ଯେନ୍ ଥିଲା, ଯେନ ତୁରଲି, ସେ ପାଖେ ନ ଗୁଟେ ପିଲାଟେ ଥିଲା ଯେ କହେଲା ଏକ୍ଚୁଆଲି ଯେ ହେ ଲେଥିଟା ତମର ଦିହେ ମୁଣ୍ଡେ ଲାଗିଗଲେ ଘା ହେଇଯିବା ବେଲା ଯେ ମୁଇଁ କିଛି ନୁହେଁ ବୋଇଲି କି ମୋର୍ ହଜବେଣ୍ଡ ବି ହଁ କିଛି ନି ହୁଏ ବୋଇଲେ। କିନ୍ତୁ ଦେଖୁନ୍, ଇଟା ସବୁଆଡ଼େ ଯାକ ମୁଇଁ ହେଦିନ ତ କିଛି ନାଇଁ ହେଲା, ତାର୍ ଆର ଦିନ ସକାଲୁ ଗାଧି କରି ଆଇଲି, ମୋର୍ ଫେସ୍ ଦେଖିଲି, ମତେ ଅଲଗା ଜିନିଷ୍ ଫିଲ୍ ହେଲା ଭାରି, ବୁଝି ପାରୁଥିବେ ହେଇଯାଇଛନ୍ କେଁ ବୋଲି କରି। ତେହେରୁ ବହୁତ ଲୋକକୁ ଦେଖାଲି ଯେ ନାଇଁ ସେ ବୋଇଲେ, ତେହେରୁ ସୋର୍ ହେଲା ଆମଲେଥି। ଦେଖୁନ୍, ଇ କାନ୍‌ର ଇ ସାଇଡ୍ ନୁ ଆରମ୍ଭ ହେଇଛେ, ଇନ ଗୁଟେ, ଇନ ସବୁଆଡ଼େ ଯାକ, ଇନ ସବୁଆଡ଼େ ଯାକ, ଇନ, ଇନ, ଇନ ପୁରା ମୋର୍ ଫେସ୍ ନ ଆଉ ଜାଗା ନାଇଁନ। ଇଟା ଆମ୍ ଚୁରାର ପ୍ରଭାବ ମତେ ପଡ଼ଲା, ମୋର୍ ମୁହଁ ଯାକ ଘା ହେଇଗଲା। ଆଉ ଇହାଦେ ଧୂପ ଟାଇମ୍ ଏଟା ଦୁକାନେ କା ବଇଛେଁ, ଖାନା ପିନା ନାଇଁ କରବା ତେଲ୍ ବେଲେ 12 ବାଜିଛେ, ରାସ୍ତା ତ ପୁରା ଖାଲି, ରାସ୍ତାରେ କିହେ ନାଇଁନ। ଲୋକ୍ ମାନୁଛନ୍ ଲକଡାଉନ, ସଟଡାଉନ, କେଁ କେଁ ଡାଉନ ମାନେ। ଆଉ ଆଜିର୍ ବ୍ଲଗଟା 12:30 ନୁ ଆରମ୍ଭ କରିଛେଁ। କାଣା କାଣା ହଉଛେ, କାଣା କାଣା ନାଇଁ ଦେଖାଯାଉ। ଆଜ୍ ଆମ ଘରେ ପୂଜା ବି ଅଛେ, ଆଜ୍ କୁଲଦେବୀର୍ ପୂଜା ଆମର୍ ଚାଲିଛେ। ପୂଜା ତ ନାଇଁ କରବା ତେଲ୍, ମୋର୍ ହଜବେଣ୍ଡ ଆସଲେ ପୂଜାଟା କରବେ। ଆଉ କେତେଟା ପୂଜା ଏନ୍ତା ଥିସି ଯେନ୍ ପୂଜାଟା ଦେଖେଇ ନାଇଁ ହୁଏ କ୍ୟାମେରାରେ, ହେଥିର୍ ଲାଗି ମୁଇଁ ଘରର୍ କେତେଟା ପୂଜା କ୍ୟାମେରାରେ ନାଇଁ ଦେଖେଁ। ସବୁ ଜିନିଷ୍ ସମସ୍ତଙ୍କୁ ଦେଖାବାରଟା ଭଲ୍ ନାଇଁ ସେ। ହଁ, ଆମେ ସୋସିଆଲ ମିଡିଆରେ ଆସିଛୁଁ, ସବୁ ଠିକ୍ ଅଛେ, ଦେଖଉଛୁଁ, କିନ୍ତୁ ନିଜର୍ କେତେଟା ପର୍ସନାଲ ଜିନିଷ୍, ଭଗବାନଙ୍କର କେତେଟା ଜିନିଷ୍ ଦେଖାବାରଟା ଭଲ୍ ନାଇଁ ସେ, ମୁଇଁ ହେଥିର୍ ଲାଗି ନାଇଁ ଦେଖେଁ। ଆଉ ବସ୍ କାଣା କରସି, କାଣା ବନାସି ଭଗବାନଙ୍କର ଲାଗି ସେଟା ପଛେ ଦେଖାମି, କିନ୍ତୁ ହେଇ ଜିନିଷ୍ ଦେଖେଇ ନାଇଁ ପାରେ। କେନ୍ ଇ ଯେନ୍ ପୂଜାଟା କରସୁଁ ଆମର୍ ଘରେ, ଆମେ ତ ଲେଡିଜ୍ ମାନେ ଘରର୍ ଏତ୍କି ଦୂର୍ ଉହ୍ନା ଦେଇକରି ବସବାର୍‌କେ ପଡ଼୍ସି, ତେହେରୁ ପୂଜା ହେସି, ତ କ୍ୟାମେରାରେ ଦେଖାବାରଟା ଭଲ୍ ନାଇଁ ସେ, ହେଥିର୍ ଲାଗି ନାଇଁ ଦେଖେଁ। ତ ଆଜି କାଣା କାଣା କରୁଛେଁ, କାଣା ନି, ଆପଣମାନେ ଦେଖୁନ୍ ଆଉ ଜାନବେ। ଏ ଦେଖୁନ୍, ଯେନ୍ ଆମ୍‌ର ଲାଗି ମୋର୍ ମୁହେଁ ଏଟା ବାହାରିଛେ, ସେ ଆମ୍ ଇହାଦେକା ଖାଉଛେଁ ଏଟା ଆନିକରି ମୁଇଁ। ଇ ଆମ୍ ହିଁ ହେନକା ତୁଲୁଥିଲି, ଆଉ ତୁଲଲା ବାଟେ ତା ମୁହେଁ ଘା କରେ ହେଇଛେ ମୁଇଁ। ଲେସି ଲାଗିଗଲା ବୋଲି କରି। କାଁ କର୍ମା, ଛୁଆ ମନ୍ ଅଛେ ତେଲ୍ ନୁନ୍ ଟିକେ ମିଶେଇ ଦେଇଛେଁ, ନୁନ୍ ସାଙ୍ଗେ ହାତେ ଧରି କରି ଇଟା ଖାଉଛେଁ। ଖଟା। ଇଟା କପଡ଼ା ଲତା ଦୁରା ମୋର୍ କୋଠାକେ ଆସିକରି ଚଉତି କରି ଥୁଇ ଦଉଛେଁ। ଆଉ ଆଜକା ବାଲ୍ ଧୁଇଥିଲି ପୂଜାର୍ ଲାଗି, ହେଥିର୍ ଲାଗି ମୋର୍ ବାଲ୍ ଛାଡ଼ିଛେଁ। ଆଉ ମତେ ବହୁତ ଲୋକ୍ ପଚରାସନ୍, ତମର୍ ବାଲ୍ ଏନ୍ତା କର୍ଲି ଟାଇପ୍‌ର କେନ୍ତା ଅଛେ ବୋଲିକରି। ମୁଇଁ ହେଟା ପଛେ ବତାମି, ମୁଇଁ କେନ୍ତା କରସିଁ ଯେ ଏନ୍ତା ଅଛେ ହେଟା। ଆଉ ଇଟା ଇହାଦେକା କପଡ଼ା ଲତା ଚଉତି ଦଉଛେଁ ସବୁ। ତାପନେ କାଣା, ପିଲା ଲୋକ୍ ଜାନିଛନ୍ ତ, ସବୁ ଘିଚି ଟାନି କରି ଥୁଇ ଦେସନ୍, ଫେର୍ ମତେ ଚଉତିବାର୍‌କେ ପଡ଼୍ସି। ବହୁତ ଲୋକ୍ କହେସନ୍, କେନ୍ତା ଅଛେ, କେନ୍ତା ରଖିଛ ବୋଲି, କିନ୍ତୁ ଥୁଡ଼େ ନା ଦେଖି ଆଏସନ୍ କି ଇ ଘିଚି ଟାନି ଦଉଥିସନ୍, କାଁ କରବେ କହୁନ୍? ଘିଚି ଟାନି କରି ପୁରା ଥୁଇ ଥୁଆ ଦଉଥିସନ୍, ଫେର୍ ସେଟାକେ ମତେ ଚଉତିବାର୍‌କେ ପଡ଼୍ସି। ହେଥିର୍ ଲାଗି ଭଲ୍ କପଡ଼ା ମାନେ ଗଡରେଜରେ ଭରି ଦେସି ବୋଲି କରି କାଢ଼ି ନଉଛେଁ। ଆଉ ଲାଇଟ୍ ନାଇଁ ଥାଇ ବୋଲି ଭାବୁଥିଲି, ବଟ୍ ଲାଇଟ୍ ଅଛେ। ଆଉ ଗଡରେଜରେ ଥୁଇଦେମି। ଗଡରେଜ ଆକ୍ଚୁଆଲି ନୂଆଟା ଗୁଟେ ଆନବାର୍ ଅଛେ, ସେଟା କେତେବେଲେ ଜାତକ୍ ଦେଖିକରି ଆନବାର୍‌କେ ପଡ଼ବା ବୋଲସିଁ ଘାଏ ଘାଏ, ମୁଇଁ ରାଗ୍ ଲାଗିଯାଏସି। ଦେଖାଯାଉ କେଭେ ଗୁଟେ ଆନମା ନ। ସବୁ ଭଗବାନ ସବୁଥିରର୍ ପରିପୂର୍ଣ୍ଣ କରି ଦେଇଛେ, ତ ଗଡରେଜ ଆନବାର୍ ଜାତକ୍ ଆମର୍ କେଭେ ନାଇଁ ସୁଝବାର୍। ଇଟା ଚକୋଲେଟ୍ ଟ୍ୟୁସନର୍ ଛୁଆମାନକୁ ଦେସି ବେଲେ ରଖିଥିସି, ଗଡରେଜ ଭିତରେ ହିଁ ଭରି କରି ରଖିଥିସି ନ। ଆଉ ତ ଚାଲୁନ୍ ଫେର୍ କାଣା କାଣା କରୁଛେଁ ଯେ। ସାଙ୍ଗମାନେ, ଆମେ ମାନେ ଦେଖୁନ୍ ତ ଏତ୍କି ସିଚୁଏସନ୍ ଖରାପ ହେଇଗଲାନ, ତ ବି ଦୁଇଟା ଜିନିଷ୍‌ର ଲାଗି ସବୁବେଲେ କେଚ୍ କେଚ୍ ବାହାରୁଛେ। ଯେନ ଦେଖ ନ୍ୟୁଜ୍‌ରେ ଦେଖବା ସେ ଦୁଇଟା ଜିନିଷ୍‌ର ଲାଗି ଇହାଦେ ଭାଇରସଟା ଫେଲୁଛେ। ଜାନିକରି ବି ନାଇଁ ଜାନଲା ବାଗିର୍ ହଉଛନ୍ ସମସ୍ତେ। ଯେନ୍ ଦୁଇଟା ଜିନିଷ୍ ସମସ୍ତଙ୍କର ପାଖେ ଆଭେଲେବୁଲ୍ ଅଛେ, ମାସ୍କ ଆଉ ସାନିଟାଇଜର। ଇ ଦୁଇଟା ଗୁଟେ ନାକେ ଲଗାବେ ଆଉ ଗୁଟେ ହାତେ ଦେବାର୍ ଲାଗି ବି ଆମର୍ ପାଖେ ଟାଇମ୍ ନାଇଁନ। ଯଦି ଆମର୍ ଲାଗି, ନିଜର୍ ଲାଗି ଟାଇମ୍ ନାଇଁନ, ନିଜକୁ ଆମେ କେୟାର କରି ନି ପାରବା, ତ ଅଲଗା ଲୋକର୍ କେୟାର କର୍ମା କେନ୍ ଆଡୁ ଆମେ? ଆମେ କମ୍ ସେ କମ୍ ଘରୁ ଯେତେବେଲେ ବାହାରୁଛୁ, ବାହାରଲା ବେଲେ ନିଜର୍ ଫ୍ୟାମିଲି ମେମ୍ବର ମାନଙ୍କର୍ ଚେହେରାକେ ସୋର୍ କରବାର୍ କଥା ନାଇଁ। ଭାଇରସଟା ଯଦି ମୁଇଁ ଘରକେ ଧରି କରି ଆଇଲି ବେଲେ ମୋର୍ ଘରର୍ ଲୋକକୁ କାଣା ହେବା? କିନ୍ତୁ ନାଇଁ, ଆରାମ ସେ, ସେ ଘରର୍ ଲୋକମାନେ ବି ବୁଝବାର୍ ନାଇଁ କି ସେମାନେ ବି ବୁଝବାର୍ ନାଇଁ। ସବୁ ପ୍ରୋବ୍ଲେମ୍ ମାନେ ହଉଛେ, କିନ୍ତୁ ଇ ଦୁଇଟା ଜିନିଷ୍‌ର ଲାଗି ଯଦି ଆମର୍ ଜିନ୍ଦଗିଟା ବଞ୍ଚି ଯାଉଛେ, ତ କେଁ ହେଲା ଯେ ଆମେ ଆମର୍ ଜିନ୍ଦଗିକେ ନାଇଁ ବଞ୍ଚାମା? ନାକେ ସବୁବେଲେ ଲଗାମା ମାସ୍କ ଆର୍ ସାନିଟାଇଜର। ଯେତେବେଲେ ଗୁଟେ କାମ୍ ବାହାରୁ ଆଉଛୁଁ କି ବାହାରକେ ଯାଉଛୁଁ ଲଗାମା, କି ଘରକେ କେତେ ଆଇଛେ କେନ୍ସି କାମରେ କି କେନ୍ସି ପରିବା ପୁରିବି କି କେନ୍ସି ବି ମାର୍କେଟରୁ କିଛି ଜିନିଷ୍ ଆନଲା, ଆନି ସାରଲା ପରେ ସାନିଟାଇଜ କରିଦେମା, ହେଥି କାଣା ଅଛେ? ଆମର୍ ଛୋଟ୍ ଭୁଲ୍ ଗୁଟେ ଲାଗି ଆମର୍ ଫ୍ୟାମିଲିର ସମସ୍ତଙ୍କର କେତେ ଲୋକର୍ ଜୀବନ ପଲଉଛେ। ବାହାର ଜାଗାରେ ଦେଖୁଛନ୍ ତ, ଗୁଜୁରାଟ ସାଇଡ୍, ମହାରାଷ୍ଟ୍ର ସିଆଡ଼େ ବେଡ୍ ନାଇଁ ମିଲବାର୍ ବେଲେ କେତେ ତକଲିଫ କହୁନ୍, ଜୀବନ ପଲେଇ ଯାଉଛି। ତ ଆମେ ତ ତାନୁ ଟିକେ ବାଟକେ ଅଛୁ ନା, ହେ ଟିକେ ବାଟକେଟା ସାରା ଦୁନିଆକେ ଭଲ୍ କରିଦେବା ଆଜ୍ଞା ମାନେ। ହେଥିର୍ ଲାଗି କହୁଛେଁ, ସବୁବେଲେ ମାସ୍କ ଲଗାଅ। ସାନିଟାଇଜିଂ କର, ଇଥିରେ କିଛି ନାଇଁନ। ଇଟା କରବାର୍ ଥି କାଣା ଅଛେ? ଅଧା ଲୋକ୍ କହୁଛନ୍ ଆଲକୋହଲ ଗନ୍ଧସି, ଏନ୍ତା ହେସି, ବହୁତ ପ୍ରକାର ପ୍ରୋବ୍ଲେମ କ୍ରିଏଟ କରୁଛନ୍। ତେହରୁ ନାକେ ମାସ୍କ ଲଗାଲେ ସାଁସ୍ ପଲେଇ ଯାଉଛେ ବୋଲଛନ୍। ଠକର୍ ଲାଗି କିନି ଦିନେ ସତେ ସାଁସ୍ ପଲଉଛେ, କେତେ ଲୋକର୍ ଦେଖୁଛନ୍। ହେଥିର୍ ଲାଗି ସବୁବେଲେ ଭଲେ ପଛେ ଲିପଷ୍ଟିକ ହାଇ ରେଞ୍ଜର ଲଗଉଛୁଁ, ଠିକ୍ ହେ, ଲେଡିଜ ମାନଙ୍କର କଥା, ଯେନ୍ତା କି ମୋର୍ କଥା ବି ମୁଇଁ କହୁଛେଁ, ସେଲଫିଟେ ନେଇ ଦେମା ମାସ୍କ ଲଗାବାର ଆଗରୁ, ଛାଡ଼ିଦେମା ଷ୍ଟାଟସରେ, ଜାନବେ ଲୋକ୍ ଯେ ନାଇଁ ଗା, ଇ ଲିପଷ୍ଟିକ ଲଗେଇଛେ ବୋଲି। ଆଉ ଯେହି ଗଲା। ତ ଚାଲୁନ୍, ଆଉ କାଣା କାଣା କରସି, ଫେର୍ ଦେଖିବେ। ଇଟା ଦେଖୁନ୍, ମୁଇଁ କାଣା କରୁଛେଁ। ଆପଣମାନଙ୍କୁ କହିଥିଲି ଆମର୍ ଘରେ ପୂଜା ଅଛେ ବୋଲିକରି, ଆଉ ଇଟା ବନଉଛେଁ। ଦେଖୁନ୍, ଭଗବାନ ଲାଗି ପ୍ରସାଦ। ଘି ଦେଇଦେଲି ଗୁଟେ କଢ଼େଇରେ କା, କଢ଼େଇ ଗରମ ହେଇଗଲା। ବଡ଼ ଗୁଟେ ଚାମଚ ଧରିଛେଁ, ଦେଖିପାରୁଥିବେ। ଆଉ ଚାମଚରେ ଯେତ୍କି ଘି ଦେବାର୍ କଥା ଦେଇଦେଲି, ଆଉ ତେହରୁ ଘିକେ ପୁରା ମେଲ୍ଟ ହେଇ ଦଉଛେଁ ମୁଇଁ, ମେଲ୍ଟ କରିଦଉଛେଁ। ଏନ୍ତା କରି କରିଦେଲେ ଘାଏକେ ମେଲ୍ଟ ହେଇଯାଏସି, ହେଥିର୍ ଲାଗି ମେଲ୍ଟ କରିଦଉଛେଁ ଘାଏକେ। ତାର୍ ପରେ ଅଟା ଅଢ଼େଇ ମୁଠା, ସରି, 1.5 ମୁଠା ଅଟା ଦେଇଛେଁ। ସେ ମହାପୁରୁଙ୍କନୁ ହେନ୍ତା ହିଁ ଦେବାର୍କେ ପଡ଼୍ସି। ତ 1.5 ମୁଠା ବାଗିର୍ ହାତରେ ନେଇକରି ଅଟା ଦେଇଛେଁ। ଆଉ ଅଟାକେ ଲାଲ୍ ହେବାର୍ ତକ୍ ଭାଜବାର୍କେ ଦେମି। ଏଥିରେ ଘି ଟିକେ ମତେ କମ୍ ଲାଗ୍ଲା ବେଲେ ଆଉ ଟିକେ ବାଗିର୍ ଘିକେ ଦେଇଦେଲି ଆଉ ଗ୍ୟାସ୍କେ ପୁରା ସିମ୍ କରିଦେଇଛେଁ। ଆଉ ତଲେ ଯେନ୍ ଥାଲି ଗୁଟେ ଅଛେ, ସେଥିରେ ଏକା ବି ଘି ଦିଆ ହଉଛେ, ଦେଖିପାରୁଥିବେ। ଇଟା ହେଲା ପରେ ସେ ଥାଲିଥି ରଖବାର୍ ଅଛେ, କାଣା କରବାର୍ ଅଛେ, ପଛେ ବତାମି। ପୁରା ଲାଲ୍ ହେବାର୍କେ ଦେମି ଅଟାକେ। ଆଉ ଦେଖୁନ୍, ଗୁଣ୍ ଗୁଣ୍ ହେଇ ବସଲାନ। ଆଉ ଏଥିରେ କା ଗୁଡ଼୍ ଦେଇଦେମି ଇହାଦେକା। ଗୁଡ଼୍କେ ବି ଖଣ ଖଣ କରିଦେଇଛେଁ ମୁଇଁ। ଦେଖିପାରୁଥିବେ ଆପଣମାନେ, ଖଣ ଖଣ ହେଇଯାଇଛେ ମୋର୍ ଗୁଡ଼୍। ଆଉ ଗୁଡ଼୍ ଦେଇକରି ସବୁକେ ଫେର୍ ହେନ୍ତା ଘାଣ୍ଟତେଲ୍ ଯିମି। ଗୁଡ଼୍ ହେନ୍ତା ହିଁ ଦେଖୁଥିବେ, ଗରମ ଜିନିଷରେ ଗୁଡ଼୍କେ ପକାଲେ ଯେନ୍ତା ହେଲେ ବି ମେଲ୍ଟ ହେଇଯାଏସି, ମେଲ୍ଟ କରବାର୍କେ ଆମକୁ ନାଇଁ ପଡ଼େ। ବେଲେ ହେନ୍ତା ଗୁଡ଼୍ଟା ମେଲ୍ଟ ହେଇଯାଉଛେ, ତାର୍ ତାର୍ ହେଇଯିବା ମେଲ୍ଟ। ଆଉ ତାର୍ ପରେ ମୁଇଁ ବନାମି, ଇଟା ହଉଛେ ସୁଖଡ଼ି ବଲସନ୍। ଆମର୍ ଗୁଜୁରାତି ମାନଙ୍କର୍ ମେନ୍ ପ୍ରସାଦ୍ ଭଗବାନଙ୍କର୍ ପାଖେ ଲଗାସନ୍, ଆମର୍ ଦେବୀ ମାନକେ, ତାର୍ ନାଁ ହଉଛେ ସୁଖଡ଼ି। ଆଉ ଗୁଟେ ବନାମି ଲାପ୍ସି, ଇହାଦେ ପହେଲା ସୁଖଡ଼ି ବନଉଛେଁ। ପୁରା ଇଟା ମିଶିଯିବା ତକ୍ କରୁଥିମି ନ, ଘାଣ୍ଟୁଥିମି ନ। ଗୁଡ଼୍, ଅଟା ଆଉ ଘି ସଭେ ମିଶିକରି ପୁରା ମୁଡ଼ା ହେଇଯିବା, ତାର୍ ମାନେ ଢିଣା ବାଗିର୍ ହେଇଯିବା। ତାର୍ ପରେ ଯାକି ଇଟା ଅଲଗାମି, ନାଇଁ ତ ଇଟା ଭଲସେ ନାଇଁ ବନିପାରେ। ହେଥିର୍ ଲାଗି ଦେଖୁନ୍, ପୁରା ଢିଣା ହେଇଗଲା, ଦେଖିପାରୁଥିବେ ଆପଣମାନେ। ସବୁକେ ମିଶେଇ ଦେଲି, ଢିଣା ହେଇଗଲା ପୁରା। ତେହେରୁ ଇଟାକେ ଇହାଦେକା ନେଇକରି ଏ ଥାଲି ନକା ପକାମି, ଆଉ ଟିକେ ବନେଇ କରି ଟିକେ ଘାଣ୍ଟି ଦେସି ଏଟାକେ, ଯଦି କେନ୍ କେନ୍ ଜାଗାନ ବାଇଚାନ୍ସ ଗୁଡ଼୍ ରହିଯାଇଥିବା ବୋଇଲେ ହେଥିର୍ ଲାଗି। ଆଉ ଦେଖୁନ୍, ଇ ଥାଲିରେ କା ଘି ଅଲରେଡ଼ି ଦେଇ ଦେଇଥିଲି ମୁଇଁ। ଆଉ ତାର୍ ପରେ ଇଟାକେ ଥାଲିରେ ନେଲା ପରେ ସବୁଆଡ଼େ ଟିକେ ଇଟାକେ ଫେଲେଇ ଦେମି। ଫେଲେଇ ଦେଇକରି ଇଟାକେ 10-15 ମିନିଟ୍ ରଖିଦେମି। 10-15 ମିନିଟ୍ ରଖିଦେଲା ପରେ ଇଟାକେ ଖଣ ଖଣ କରମି। ମନ୍ ଲାଗଲେ ଚକୁଥି କାଟମି, ନାଇଁ ତ ହାତେ ଖଣ ଖଣ କରି କରି ମହାପୁରୁକେ ଭୋଗ ଧରାମି। ଆଉ ବହୁତ ତତୁଛେ, ମୋର୍ ହାତେ ଟିକେ ଲଟକି ଯାଉଛେ, ତ କିନ୍ତୁ କରବାର୍‌କେ ପଡ଼ବା, ବଏଲେ ତତୁଥିଲେ ହିଁ କଲେ ହେସି, ନାଇଁ ତ ନାଇଁ ହୁଏ। ହେଥିର୍ ଲାଗି ତତୁଛେ, ଆଉ ମୁଇଁ କରତେଲ୍ ଯାଉଛେଁ ଇଟାକେ। ଆଉ ଇଟା ମତେ ବହୁତ ପସନ୍ଦ ଲାଗ୍‌ସି। ତ ଫେର୍ ମୁଇଁ ଆପଣଙ୍କୁ ବତାମି ଫେର୍ ଆଉ ଗୁଟେ ଆଇଟମ୍। ଇଟା ଦେଖୁନ୍ ପହେଲା, ଇଟା କେନ୍ତା ମସ୍ତ ହେଇଛେ। ଇହାଦେ ଲାପ୍‌ସି ବନାବାଟା ବତଉଛେଁ ଆପଣମାନଙ୍କୁ। ଦେଖୁନ୍, ଆପଣ ଦେଖୁଥିବେ କଢ଼େଇରେ ଗୁଡ଼ ପେନ୍ ଅଛେ, ତ ଗୁଟେ ଛୋଟ୍ କପ୍‌ରେ କପେ ବାଗିର୍ ପେନ୍ ଆଉ ଗୁଡ଼ ଦେଇ ଦେଇଛେଁ ଅଧା କପ୍ ବାଗିର୍। ହେଟା ସୁଟିଂ କଲା ବେଲେ ସୁଟିଂ କରିଛେଁ ଭାବିଥିଲି, ଆଉ ସୁଟିଂ ନାଇଁ ହେଇ, ସରି। ତ କପେ ବାଗିର୍ ପେନ୍ ଆଉ ଗୁଡ଼ ଆଉ ତେହେରୁ ଅଟାରେ ଏକା ମୁଇଁ ତେଲ୍ 3 ଚାମଚ ଦେଇକରି ପୁରା ମନ୍ଥ କରିଦେଇଛେଁ। ଦେଖୁଥିବେ, ମନ୍ଥ ହେବାର୍ ତକ୍ ଅଟାକେ ଚିଟକିଛେଁ ଆଉ ନୁନ୍ ନୁନା କିଛି ଦେବାର୍‌କେ ନାଇଁ ପଡ଼େ। ଆଉ ଇଟା ହଉଛେ ଆମର୍ ଲାପ୍‌ସି। ଆଉ ଇ ଗୁଡ଼ ପେନ୍‌ଟା କିନି ପୁରା ଫୁଟିଗଲା ପରେ ଯାକି ହେ ଯେନ୍ ଅଟା ଆଉ ତେଲ୍‌କେ ଯେନ୍ ଚିଟକି କରି ରଖିଛେଁ ମୁଇଁ, ତାର୍ ମନ୍ଥ ବନେଇଛେଁ, ହେଟାକେ ଏଥିରେ ଏକା ପକେଇଦେମି। ଆଉ କେନ୍ତା କରି ପକାମି, ପହେଲା ମୋର୍ ଇଟା ଗୁଡ଼ ପେନ୍‌ଟା ଫୁଟିଯାଉ, ତେହେରୁ ଆପଣମାନେ ଜାନବେ କେନ୍ତା କରି ମୁଇଁ ପକଉଛେଁ। ଆଉ ଜଲ୍ଦି ଟିକେ ଘାଣ୍ଟି ଦଉଛେଁ, ଘାଣ୍ଟି ଦେଲେ ଗୁଡ଼ଟା ଜଲ୍ଦି ମେଲ୍ଟ ହେଇଯିବା। ପୂଜା କରବାର୍ ଟାଇମ୍ ବି ଆସିଗଲାନ, ହେଥିର୍ ଲାଗି। ଦେଖୁନ୍, ଫୁଟିଗଲାନ ଗୁଡ଼ ପେନ୍, ଆଉ ଇହାଦେକା ହେଟାକେ ଦେଇଦେମା। ଆଉ ଦେଖିପାରୁଥିବେ ଆପଣମାନେ, ମୁଇଁ ଦେଇଦେଲିନ, ଆଉ ଢାପି କରି ସିମ୍ ରଖିଦେମି, ତାର୍ ଇଟା ହେଇଯିବା। ନାଇଁ, ତାର୍ କାମ୍ ହିଁ ହେନ୍ତା ହେ କି ଢାପି କରି ସିମ୍ ରଖିଦେବ, ତାର୍ ହେଇଯିବା। ଆଉ ଇହାଦେ ଦେଖୁନ୍, ଇଟା ଖଣ ଖଣ କରି ଦଉଛେଁ, ସୁଖୁଡ଼ି ହେଇଗଲାନ। ଆଉ ଲାପ୍‌ସି ହେନ୍ତା ଥାଉ, ହେଟା ମହାପୁରୁକେ ପୂଜା କଲା ବେଲେ ଯାକେ ଖୁଲବାର୍‌କେ ପଡ଼ବା। ହେଥିର୍ ଲାଗି ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରେଁ ଖୁଲି କରି ଲାପ୍‌ସି, ହେଥିର୍ ଲାଗି ସରି ସାଙ୍ଗମାନେ। ଆଉ ଇଟା ଦୁପହରର୍ 3:30 ଆଡ଼େ ହେଇଯାଇଛେ, ନିଜେ ନାଇଁନ, ବେଲେ ମୁଇଁ କୁଢ଼େଇ କୁଢ଼ା ହଉଛେଁ, ଆଉ ବେନି ଗୁଟେ ଗୁନ୍ଥି ହଉଛେଁ। ବେନି ତ ମୁଇଁ କେଭେ ନାଇଁ ଜାନୁଥି, ଗୋଡ଼ ଘିଚା ଟାନା ହେଇ ହେଇ ବେନି ଗୁନ୍ଥି ଜାନ୍‌ଲି ଏଭେ। ନାଇଁ ତ ମୋର୍ ବାଲ୍ ହେନ୍ତା ଜଖେଇ ବାଗିର୍ ଥାଏନ ସବୁବେଲେ, ଖାଲି ବାଲ୍‌କେ ଉପର୍ ଟେକ ଆଉ ଫେର୍ ବାଲ୍‌କେ ଛାଡ଼, ଏତ୍‌କି ଜାନେ। ଏଭେ ବେନି ଜାନୁଛେଁ। ତ ସାଙ୍ଗମାନେ, ଆଜିର୍ ବ୍ଲଗ୍ କେନ୍ତା ଲାଗଲା ମତେ କହେବେ। ଆଉ ଯେନ୍‌ଟା ବତେଇଛେଁ ମୁଇଁ, ମାସ୍କ ଓ ସାନିଟାଇଜର ଲାଗି ଟିକେ କେୟାର ନେବେ ନିଜକୁ, ନିଜର୍ ଘରର୍ ଲୋକକୁ। କାଏଁ ହେଲେ ଆଉ ଥରେ ଲକଡାଉନ ହେଲେ ଦେଶର୍ ଅର୍ଥନୀତି ତ ଯିବା ଯିବା, ତା ସାଙ୍ଗେ ଆମର୍ ଘରର୍ ଅର୍ଥନୀତି ଆଘୋ ଯିବା, ଭୁକେ ମରିଯିମା ଆଜ୍ଞାମାନେ। ବୁଝବାର୍ ଲାଗି ଚେଷ୍ଟା କରୁନ୍ ମୋର୍ କଥା। ଆର୍ ନିଜର୍ ଚିନ୍ତା ନି କରୁନ୍, ସବକିରର୍ ଚିନ୍ତା କର୍ମୁ। କାଏଁ ହେଲେ ନିଜର୍ ଚିନ୍ତା କରବାଟା ମୂର୍ଖାମି। ଇ ଯେନ୍ ବେମାର୍ ଆଇଛେ ନା, ସବକିରର୍ ଲାଗି ଭାବୁଁ। ନିଜର୍ ସ୍ୱାର୍ଥ ଲାଗି ଯେ ଭାବବା ନା, ତାହାକେ ଆଘୋ ହେଇଯିବା, ମୁଇଁ କହିଦଉଛେଁ। ହେଥିରର୍ ଲାଗି ବୋଲିକରି କେୟାର ନଉନ୍ ସମସ୍ତଙ୍କର୍, ଆଉ ସମସ୍ତଙ୍କୁ ଧ୍ୟାନ ଦଉନ୍। ନିଜର୍ ଅଚିହ୍ନା ଲୋକଟେ ବି ଯାଉଥିଲେ ବାଟେ ବିନା ମାସ୍କରେ ଥିଲେ, ତାକେ ବୁଝାବାର୍ ଲାଗି ଚେଷ୍ଟା କରୁନ୍। ଯଦି ନାଇଁ ବୁଝଲା ବେଲେ ସେ ମଣିଷକେ ତାର୍ ବାଟେ ଛାଡ଼ିଦେବେ। ସେ ଆଜ୍ ନି ହେଲେ କେଲ୍, ସେ ଯେନ୍ ମହାମାରୀରେ ଯେତେବେଲେ ତାର୍ ଟାଇମଟା ବିତବା, ସେତେବେଲେ ସେ ଆପଣଙ୍କୁ ସୋର୍ କରବାର୍ ରହୁଛେ। ଜୟ ମା ସମଲେଇ।